ପିଲେ, ଗୁଡ୍ ମର୍ଣ୍ଣିଂ। ଆଜି ଆମେ ଷଷ୍ଠ ଶ୍ରେଣୀର ଗଣିତ ପାଠର 2 ନମ୍ବର ପାଠ ପଢ଼ମା, 2 ନମ୍ବର ଚାପ୍ଟର। ସେଟା ହେଲା ସଂଖ୍ୟା ସମ୍ବନ୍ଧୀୟ ଅଧିକ ଆଲୋଚନା। ହେଲେ ପିଲେ, ଆମେ ଗଣିତର ଚାରି ସୂତ୍ର ବିଷୟରେ ପଢ଼ା ଜାଣିଛୁ। କାଁ କାଁଟା? ମିଶାଣ, ଫେଡ଼ାଣ, ଗୁଣନ ଆର୍ ହରଣ। ଏ ଚାରି ସୂତ୍ର ଜାଣିଛୁ। ଏବେ ଆମେ ଆଜି ଆର୍ ଗୁଟେ ଅଧିକା ସୂତ୍ର ବିଷୟରେ ପଢ଼ମା। ସେଟା କାଣା ପଢ଼ମା, ଏବେ ଆଲୋଚନା କରୁଛୁ। ଠିକ୍ ଅଛେ? ହେଲେ ପିଲେ, ମନେକର ରାମ 15ଟା ସାଇକେଲ, ରାମ ପାଖରେ 15 ସାଇକେଲ ଥିଲା। ରାମ ଗୋଟେ ସାଇକେଲ ଦୋକାନୀ, ତା ପାଖରେ 15ଟା ସାଇକେଲ ଥିଲା। ହେଲେ ସୋମବାର ଦିନ ତିନିଟା ସାଇକେଲ ବିକ୍ରି ହେଲା, ମଙ୍ଗଳବାର ଦିନ ଦୁଇଟା ସାଇକେଲ ବିକ୍ରି ହେଲା। ସୋମବାର ଦିନ ତିନିଟା ସାଇକେଲ ବିକ୍ରି ହେଲା, ମଙ୍ଗଳବାର ଦିନ ଦୁଇଟା ସାଇକେଲ ବିକ୍ରି ହେଲା, ଏବଂ ବୁଧବାର ଦିନ ଚାରିଟା ସାଇକେଲ ବିକ୍ରି ହେଲା। ହେଲେ ରାମ ପାଖରେ ତାର ଦୁକାନେ ଆର୍ କେତେଟା ସାଇକେଲ ଅଗଲିଲା ବା ରହେଲା? ତାକେ ଆମେ କେନ୍ତା କର୍ମା? 15ଟା ସାଇକେଲ ଥିଲା ରାମ ପାଖରେ। ଫାର୍ଷ୍ଟ ଦିନ ବୋଲେ ସୋମବାର ଦିନ ତିନିଟା ସାଇକେଲ ବିକ୍ରି ହେଲା, 15 କଟାଣ 3। ହେଲେ ସୋମବାର ଦିନ ସନ୍ଧ୍ୟାରେ କେତେଟା ସାଇକେଲ ତା ପାଖରେ ରହିଲା? 15 କଟାଣ 3, 12। ମଙ୍ଗଳବାର ଦିନ ସକାଳୁ କେତେଟା ସାଇକେଲ ଥିଲା? 12ଟା ସାଇକେଲ ଥିଲା ଦୁକାନ ଖୁଲଲା ବେଲକେ। ଦୁଇଟା ସାଇକେଲ ବିକ୍ରି ହେଲା। ମଙ୍ଗଳବାର ଦିନ ଦୁଇଟା ସାଇକେଲ ବିକ୍ରି ହେଇଥିଲା। 12ରୁ 2ଟା କଟଲେ 10ଟା ସାଇକେଲ ତା ପାଖେ ରହିଲା। ମଙ୍ଗଳବାର ଦିନ ରାତିରେ ସନ୍ଧ୍ୟା ବେଲେ ଦୁକାନ ବନ୍ଦ କଲା ବେଲେ ତାର ପାଖେ 10ଟା ସାଇକେଲ ଥିଲା। ବୁଧବାର ଦିନ ସକାଳୁ ଦୁକାନ ଖୁଲଲା, 10ଟା ସାଇକେଲ ଥିଲା। ସେଦିନ କେତେଟା ସାଇକେଲ ବିକ୍ରି ହେଲା? ବୁଧବାର ଦିନ ଚାରିଟା ସାଇକେଲ ବିକ୍ରି ହେଲା। ବୋଲେ ବୁଧବାର ଦିନ ସନ୍ଧ୍ୟାରେ ତାର ପାଖେ କେତେଟା ରହିଲା? 10 କଟାଣ 4, ଛଅଟା ସାଇକେଲ ରହିଲା। ଠିକ୍ ଅଛେ ପିଲେ? ତାହେଲେ 3 ଦିନରେ ଯେତେବେଳେ ବୁଧବାର, 3 ଦିନରେ କେତେଟା ସାଇକେଲ ବିକ୍ରି ହେଲା? 3 ଦିନରେ ତାର 3 ଯୋଗ 2 ଯୋଗ 4 ସମାନ ନଅଟା ସାଇକେଲ ବିକ୍ରି ହେଲା। ତାହେଲେ ଆମେ ଏଇ ଯେନ୍ 6 ପାଇଲୁ ଇନେ, 15 କଟାଣ 3 12, 12 କଟାଣ 2 ସମାନ 10, 10 କଟାଣ 4 ସମାନ 6। ଯଦି ନାଇଁ, ଆମେ 3 ଦିନରେ ଆର୍ ଗୁଟେ ହିସାବରେ କେନ୍ତା କର୍ମା? 3 ଦିନରେ କେତେଟା ସାଇକେଲ ବିକ୍ରି ହେଲା? 3 ଯୋଗ 2 ଯୋଗ 4 ସମାନ ନଅଟା ସାଇକେଲ ବିକ୍ରି ହେଲା। ତାର ପାଖେ ଥିଲା, ରାମ ପାଖରେ 15ଟା ସାଇକେଲ, ବିକ୍ରି ହେଲା 9, 15ରୁ 9 କଟାଣ କଲେ ଛଅଟା ସାଇକେଲ ତା ପାଖରେ ଆଉ ବଳକା ରହିଲା। ଆମେ ଇ ହିସାବରେ କରିପାରମା ଆର୍ ଇ ହିସାବରେ କରିପାରମା। ଠିକ୍ ଅଛେ? ଏବେ ମୁଇଁ ଯେନ୍ କହିଲି ଗଣିତର ଚାରି ସୂତ୍ର ଜାଣିଥିଲ, କାଣା କାଣା? ହରଣ, ଗୁଣନ, ମିଶାଣ, ଫେଡ଼ାଣ। ଆମେ ତାକେ ଯଦି ବନ୍ଧନୀ, ଏବେ ଆମେ ପଢ଼ମା କାଣା? ବନ୍ଧନୀ। ବନ୍ଧନୀ ଯଦି ପଢ଼ମା, ସେଟା ଗୋଟେ ସୂତ୍ର। ବନ୍ଧନୀ ବିଷୟରେ ଦେଖ, 15 କଟାଣ ବନ୍ଧନୀ ଭିତରେ, ଇଟା ଗୋଟେ ବନ୍ଧନୀ, ଇଟା ବନ୍ଧନୀ ଚିହ୍ନ ଆଏ, ଚନ୍ଦ୍ର ବନ୍ଧନୀ କହେସନ୍। ଇ ବନ୍ଧନୀ ଚିହ୍ନ ଭିତରେ ଇ ଜିନିଷଟା 3 ଯୋଗ 2 ଯୋଗ 4, 3 ଯୋଗ 2 ଯୋଗ 4 ଲେଖଲୁ। ହେଲେ ଯେନ୍ଟା ଆଗ ଆସବା, ବନ୍ଧନୀ ଆଗ ଆସବା। ଗଣିତର ଚାରି ସୂତ୍ର ଜାଣିଥିଲ, ଏବେ ଛଅ ସୂତ୍ର ଲେଖ। ବ ବ ର ହ ଗୁ ମି ଫି। ଆଗରୁ ପିଲେ ଜାଣିଥିଲ ଖାଲି ହ ଗୁ ମି ଫି। ହରଣ, ଗୁଣନ, ଗୁରେ ଗୁଣନ, ମିରେ ମିଶାଣ, ଫେରେ ଫେଡ଼ାଣ। ହରେ ହଗୁ ମି ଫେ, ହରେ ହରଣ, ଗୁରେ ଗୁଣନ, ମିରେ ମିଶାଣ, ଫେରେ ଫେଡ଼ାଣ। ଆର୍ ଦୁଇଟା ଇନେ ଯୁଡ଼ି ହେଲା। ଇଟା ଚାରି ସୂତ୍ର, 1, 2, 3, 4, ଚାରି ସୂତ୍ର ଥିଲା, ଇଟା ଛଅ ସୂତ୍ର। ବ ର ହ ଗୁ ମି ଫେ, ଦୁଇଟା ବ ର ଯୁଡ଼ି ହେଲା। ବରେ ବନ୍ଧନୀ, ରରେ, ର ବୋଲେ ଆମେ ବୁଝମା ଗୁଣନ। ଇଟା କହିବି ପଛେ କାଣା କର୍ମା, ଆର ନେକ୍ସଟ କ୍ଲାସ୍କେ ଆସବା। ଆଜି ପିଲେ ଜାଣ ବରେ ବନ୍ଧନୀ। ଆଗ କେନ୍ଟା ଅଛି? ଆଗ ଅଛେ ବ, ବ ର ହ ଗୁ ମି ଫେ, ପ୍ରଥମେ ରହିଲା ବ। ଯେନ୍ଟା ଆଗ ଆସଲା ସେଟା ଆମେ ଆଗ କର୍ମା। ବନ୍ଧନୀ, ବରେ ବନ୍ଧନୀ ଅଛେ। ଇ ବନ୍ଧନୀ ଯେନ୍ ଅଛେ, ଇ ବନ୍ଧନୀ ଭିତରେ କାଣା ଅଛେ? ଇ ସଂଖ୍ୟା, ତିନିଟା ସଂଖ୍ୟାକେ ଯୋଗ କରାହେଇଛେ। ତେଣୁ ଆମେ ପ୍ରଥମେ ଯୋଗ କର୍ମା। 15କେ 15, କଟାଣକେ କଟାଣ, ବନ୍ଧନୀ ଭିତରେ ଅଛେ 3 ଯୋଗ 2 ଯୋଗ 4 ସମାନ 9। ଇ ବନ୍ଧନୀରେ ଇ ଯେନ୍ ସଂଖ୍ୟା ଅଛେ, ୟା ଜାଗାରେ 9 ଲେଖିଲି, 15 କଟାଣ 9 ସମାନ 6। ଇ ବନ୍ଧନୀ ନାଇଁ ଦେଲେ ଆର୍ କାଣା ଅସୁବିଧା ହେବା, ଇଟା ଆମେ ଆଜି ଆଉ ଗୋଟେ ଉଦାହରଣ ମାଧ୍ୟମରେ ତମକେ ବୁଝେଇବି। ଠିକ୍ ଅଛେ?